ସମସ୍ତଙ୍କେ ମୋର୍ ନମସ୍କାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ଆପଣମାନଙ୍କର କାଜେ ମୁଇଁ ଗୁଟେ ଷ୍ଟୋରି କହେବାର୍ ଲାଗି ଯାଉଛେଁ, ଯେନ୍ ଷ୍ଟୋରିରେ ଆପଣମାନେ ବହୁତ କିଛି ଜାନବାର୍ ଲାଗି ପାଇବେ ଆଉ ବହୁତ କିଛି ଶିଖବାର୍ ଲାଗି ବି ପାଇବେ। ତ ଭିଡିଓକେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖିବେ, ମଝିରେ ସ୍କିପ୍ ନାଇଁ କରବେ। ତ ଚଲନ୍, ଟାଇମ୍ ୱେଷ୍ଟ ନାଇଁ କରିକିନା ଭିଡିଓକେ ଟିକେ ଧ୍ୟାନରେ ଶୁନବାର୍ ଲାଗି ଚେଷ୍ଟା କରନ୍। ତ କାହାଣୀଟା ଗୁଟେ ଗାଁର ଘଟଣାକେ ନେଇକିନା, ଯେନ୍ତା କି ଆପଣମାନେ ଜାନିଛନ୍, ଗାଁରେ ଘରମାନେ ଥିସି, ବହୁତ ସାରା ଲୋକମାନେ ଥିସନ୍, ଅନେକ ଅନେକ ମାନେ ଅଲଗା ଅଲଗା ପ୍ରକାର ବିଚାରର ଲୋକମାନେ ଥିସନ୍। ଏନ୍ତା ଗୁଟେ ଗାଁର ଘଟଣା ଇଟା। ଆଉ ଗାଁ ପାଖେ କାଣା ଥିସି, ଛୋଟିଆ ଟିକ୍ରି ଥିସି, ଛୋଟିଆ ପାହାଡ଼ ବି ଥିସି, ଏନ୍ତା ବହୁତ ସୁନ୍ଦର ପରିବେଶ ହେଇକିନା ଗୁଟେ ଗାଁ ଥିସି। ତ ଏନ୍ତା ଗୁଟେ ଗାଁର ଘଟଣାର କାହାଣୀ ଇଟା। ତ ସେ ଗାଁନେ ଯେନ୍ ପାଖେ ଗୁଟେ ଯେନ୍ ପାହାଡ଼ ଥିସି, ସେନେ କାଣା ହଉଥିସି କି ଇଟା ବର୍ଷ ବର୍ଷ ଧରି ଯେତେବେଲେ ଠିକ୍ ନେଇକେ 5:30 ବେଲେ ହଏ, 5:30, 6:30 ହେସି, ଆମର୍ ଭାଷାନେ ମଛି ଅନ୍ଧିରା ଯେତେବେଲେ ହେସି, ସେ ପାହାଡ଼ ନୁ, ସେ ଟିକ୍ରି ନୁ କାଣା ହେସି କି ଧୀରେ ଧୀରେ ନିକେ ଧୂଆଁ ବାହାରିବା ଷ୍ଟାର୍ଟ ହେବା। ଧୂଆଁ ବାହାରିବା ବାହାରିବା ଲାଷ୍ଟକେ ନିକେ ନିଆଁ ଜଲବା। ତ ଇଟା ଏନ୍ତା ନିକେ ଚାଲିଥିସି। ଯେହେତୁ ଏନ୍ତା ହଉଥିସି ବୋଲେ ନିକେ ଗାଁର ସମସ୍ତେ କାଣା ନିକେ ଡରୁଥିସନ୍। ସେନେ ଗୁଟେ ଭୂତ୍ ଅଛେ କି ଦେବତା ଅଛେ କି ପ୍ରେତ୍ ଅଛେ, ଏନ୍ତା ସମସ୍ତଙ୍କର ମାଇଣ୍ଡ ସେଟଅପ୍ ହେଇଯାଇଥିସି ଆଉ ସମସ୍ତେ ଡରୁଥିସନ୍। ଏନ୍ତା ବି ଭାବନା ହେଇଯାଇଥିସି କି ମନେକର କିଏ ଗୁଟେ କେନ୍ ଆଡ଼େ ଯାଇଥିଲା ଆର୍ ନାଇଁ ଫେରଲା ନା ବୋଲେ ଭାବି ଦେସନ୍ କି ସେଟା ସେ ଭୂତ୍ ଖାଇଦେଲା, ସେ ଦେବତା ଖାଇଦେଲା ବୋଲିକିନା। ତ ତାଙ୍କର ଧାରଣା ଏନ୍ତା ସୋଚ୍ ହେଇଯାଇଥିସି। ତ ସେ ଗାଁର ଲୋକ୍ କାଣା କି 5:30, 6 ହେବା ଆଗରୁ ନିକେ ଯେ ଯିଏ ଯାହିଁ ବି ଯାଇଥିଲେ କାମ୍ ଧନ୍ଦା କି କିଏ ସ୍କୁଲ ଯାଇଥିଲେ କି କିଏ ଜବ୍, ଯିଏ ଯାହାର କାମରେ ଯାଇଥିଲେ ବି 5:30, 6 ବଜା ସୁଦ୍ଧା ନିକେ ଘରକେ ଆସିକିନା ଘରଟା ଘରେ ହିଁ ରହେସନ୍। ଯଦି 5:30 କି 6 ବଜେ ଯଦି କେନ୍ ରିଟର୍ନ ନାଇଁ କଲେ ବୋଲେ ଭାବସନ୍ ଯେ କାଣା ନାଇଁ, ସେ ଦେବତା ଖାଇଦେଲା କି ସେ ପ୍ରେତ୍ ଖାଇଦେଲା ଭାବସନ୍, ଜବକି ସେ କିଛି ବି କାରଣରୁ ମରି ଯାଇଥାଇ ପାରୁ, କିନ୍ତୁ ଭାବବେ ତ ନିକେ ସେ ମ୍ୟାଟରକେ ନେଇକିନା ନାଇଁ, ସେ ଦେବତା ଖାଇଦେଲା ବୋଲିକିନା। ତ ଏନ୍ତା ନିକେ ବରଷ ବରଷ ଚାଲିଥିସି। ଦିନେ କାଣା ହେସି ସେ କଥା ଆପଣମାନେ ଶୁନନ୍। ଦିନେ ନିକେ 5:30, 6 ଏନ୍ତା ମଛି ଅନ୍ଧିରା ହେବା, ସମସ୍ତେ ଗାଁ ବାଲେ ଫେରସନ୍, ଯିଏ ଯାର ଘରେ ଏନ୍ତା ରହୁଥିସନ୍। ଏନ୍ତା ଶୀତ୍ ଦିନିଆ ଘଟଣା ଇଟା। ହେଲେ ଗୁଟେ ଫ୍ୟାମିଲିରେ ନିକେ ଗୁଟେ ଛୁଆ ନାଇଁ ଆସେ, ଯେନ୍ ଛୁଆ ନିକେ 6-7 କ୍ଲାସ୍ ଏନ୍ତା ପଢୁଥିସି। ପିଲା ଘରକେ ରିଟର୍ନ ନାଇଁ କରେ। ପିଲାଟା ଟିକେ ହୁସିଆର ପିଲା ଆଉ ଟିକେ ଜିଦିଆ ପିଲା। ସେ ଘରକେ ରିଟର୍ନ ନାଇଁ କରେ ତ ଘରର ଲୋକ୍ ପୁରା ଇ ଘରକେ ସେ ଘରକେ ଖୋଜାଖୋଜି କରସନ୍, ବହୁତ ଚର୍ଚ୍ଚା ହେସି, ନାଇଁ ସେ ପିଲା ନାଇଁ ଆସବା ତା। ଲାଷ୍ଟକେ କାଣା ଖୋଜାଖୋଜି କରବେ, ଆର୍ ତାଙ୍କେ ଯେନ୍ତା ସେମାନେ ଭାବସନ୍, ନାଇଁ ସେ ପିଲା ନାଇଁ ଆସବା, ତାର ମାନେ ସେ ଦେବତା ତାକେ ଖାଇଦେଲା ନା। 5:30, 6 ସୁଦ୍ଧା ଯେ ନାଇଁ ଆସଲା ବୋଲେ ସେମାନେ ସେନ୍ତା ଭାବି ହିଁ ନେସନ୍ କି ସେଟା ଖାଇଦେଲା ନା କି କାଣା ଗୁଟେ ହେଇଗଲା ନା ବୋଲେ ଏନ୍ତା ଭାବି ଦେସନ୍। ତ ଇ ପିଲାଟା ଆକ୍ଚୁଆଲି ଗଲା କେନ୍ ଆଡ଼େ, ଆକ୍ଚୁଆଲି ରିଏଲ୍ କାଣା ହେଇଛେ ସେ କଥା ଶୁଣନ୍ ଆପଣମାନେ। ତ ଇ ଯେନ୍ ବରଷ ବରଷ ଧରିକନା ଇ ଯେନ୍ ଡର ଭୟ ଚାଲିଛେ, ଇ ଯେନ୍ ଧୂଆଁ ଆକ୍ଚୁଆଲି କାଣା, ନିଆଁ ଆକ୍ଚୁଆଲି କାଁ କାଜେ ଜଲୁଛେ, ଇ ବିଷୟରେ କିଏ ନାଇଁ ଜାନିଥାନ୍। କିନ୍ତୁ ସ୍କୁଲ ଛୁଆ ତାର୍ ମାଇଣ୍ଡରେ ଗୁଟେ ଜିଦ୍ଦି ହେସି କି ଆକ୍ଚୁଆଲି କାଣା ହଉଛେ ସେନେ ଆର୍ କାଣା ଚାଲିଛେ ସେନେ, ଆକ୍ଚୁଆଲି କିଏ ନାଇଁ ଜାନବା ତା। ଆଉ ହେନ୍ତା ହେନ୍ତା ନେଇକେ ଭାବି ଦେଇଛନ୍ ଯେ ସେନେ ଗୁଟେ ପ୍ରେତ୍ ଅଛେ, ଆଉ ଦେବତା ଅଛେ, ଏନ୍ତା ଭାବି ଦଉଛନ୍, ଭାବସି ଆରୁ ଗୁଟେ। ସେ ଗୁଟେ ନେଇକେ ତାର୍ ହିସାବେ ଜିଦ୍ କରସି ଆର୍ ନେଇକେ ମୁଇଁ ଯେନ୍ତା ହେନା ବି ସେ ଜାଗାକେ ଯିମି ଆର୍ ଦେଖବାର୍ ଲାଗି ଚେଷ୍ଟା କରମି ବୋଲିକିନା ଭାବସି। ପିଲା ଛୋଟିଆ ପିଲା, ଛୋଟିଆ ପିଲାମାନଙ୍କର ଟିକେ ଜିଦ୍ଦି ଟାଇପ୍‌ର ଥିସନ୍। ପିଲା ନେଇକେ ଯାଏସି, ଯୋଉ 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 ନେଇକେ ସନ୍ଧ୍ୟା ବି ହେଇଯାଏସି, ପୁରା ସାତ ଅନ୍ଧାର ବି ହେଇଯାଏସି, ଯାଏସି ସେନେକେ। ଆଉ ଯାଏସି ସେ ଜାଗାକେ, ଯେନ୍ ଜାଗାରେ ନେଇକେ ଧୂଆଁ ବାହାରସି ଆର୍ ନିଆଁ ଜଲୁସି। ତ ସେ ଯିବା ଆଉ ସେ ପାଖର ଗଛ୍ ଗୁଟକେ ନେଇକେ ଚଢ଼ବା ଆରୁ ଉପରେ ନେଇକେ ବସିକିନା ଥିବା। ତ ଦେଖସି ସେନେ କିଛି ଜଣା ନାଇଁ ପଡ଼ିଥାଏ, ଅନ୍ଧାର ଥିସି, ରାତି ଥିସି। ତ ଆଉ କିଛି 5-10 ମିନିଟ୍ ପରେ ନେଇକେ ଦେଖନ୍, ଛୋଟିଆ ପିଲା ଡରି ଡରିକିନା ଗଛ୍ ଉପରେ ଅଛେ, ଆଉ ସେ ନିଜେ ନେଇକେ ଗୁଟେ ଜିଦ୍‌ରେ ଅଛେ ଯେ ଯେନ୍ତା କିନା ବି ଇନର୍ କାରଣ, ଇନର୍ ରହସ୍ୟ ନେଇକେ ଜାଣମି ବୋଲିକିନା। ସେ ଯାଇଥିସି ଆଉ ଗୁଟେ ଗଛ୍ ଉପରେ ଚଢ଼ିକିନା ୱେଟ୍ କରିଥିସି ଯେ ଦେଖୁଁ କାଣା ହଉଛେ, କେନ୍ ଭୂତ ଆସୁଛେ, କେନ୍ ଦେବତା ଆସୁଛେ ବୋଲି। କିଛି ମିନିଟ୍ ଗଲା ପରେ ସେ 6:30 ଆଡ଼େ ପହଞ୍ଚିଥିବା, ଆର୍ ହେ 7 ବଜେ ପାଖାପାଖି କାଣା ହେଇଛେ, ଧୀରେ ଧୀରେ ନିକେ ଧୂଆଁ ବାହାରବା ଷ୍ଟାର୍ଟ ହେସି। ଯେନ୍ତା ସବୁଦିନ ଯେନ୍ ଜାଗାନେ ନିକେ ଧୂଆଁ ବାହାରସି, ତାପରେ ନିଆଁ ଜଲସି, ସେନ୍ତା ଧୀରେ ଧୀରେ ମାନେ ଧୂଆଁ ବାହାରସି, ତ ଧୂଆଁରେ ଟିକେ ସ୍ପଷ୍ଟ ନାଇଁ ଜଣା ପଡ଼େ। ଯେତେବେଲେ ଧୂଆଁ ଜଲି, ମାନେ ଧୂଆଁ ବାହାରି ବାହାରି କିନା ନିକେ ଲାଷ୍ଟକେ ଯେତେବେଲେ ନିଆଁ ଜଲବା, ଧୀରେ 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 କିନା ପୁରା ଭଲ୍ କିନା ଯେତେବେଲେ ନିଆଁ ଜଲବା, ସେତେବେଲେ ପିଲା ଦେଖିପାରସି ଆକ୍ଚୁଆଲି ସେନେ ଆକ୍ଚୁଆଲି କାଣା ହଉଛେ ଯେ। ଆଉ ସେଟା ଶୁନଲେ ଆପଣମାନକେ ଆଶ୍ଚର୍ଯ୍ୟ ଲାଗ୍ବା। ତ ସେ ଯେତେବେଲେ ନିଆଁ ଭଲ୍ କରି ଜଲସି, ତ ସେତେବେଲକେ ସେ ଦେଖସି କି ନିଆଁ ଗାଁର କେତେଟା ଲୋକମାନେ, ମାନେ ଗାଁରେ ଯେନ୍ମାନକେ ଶିକ୍ଷିତ ବୋଲି ଭାବସନ୍, ଯେନ୍ମାନକେ ନିକେ ମାନେ ସବୁ ଜାଗାରେ ନିକେ ତାକର୍କେ ଆଗେ ମାନେ ଜାଗା ଦିଆଯାଏସି, ଆଜ୍ଞା ବସ କି ଏନ୍ତା ସମ୍ମାନ ଦିଆଯାଏସି। ମାନେ ଗାଁର ସୁଖ ଦୁଃଖ ଚିନ୍ତାର ପୁରା ବିଚାର ନେଇକେ ତାକର୍ ଉପରେ ଛାଡ଼ି ଦିଆଯାଏସି। ସେନ୍ତା କେତେ ଲୋକମାନେ, ୟଙ୍ଗ ଲୋକ୍ ବି ଆଉ ଏନ୍ତା ନେତା ଟାଇପ୍ର ଲୋକମାନେ କାଣା କରସନ୍, ସେନେ ଅଛନ୍ ଆଉ କୁକୁଡ଼ା ମଦ ନେଇକିନା ଆରାମସେ ନିକେ ନିଆଁ ଜଲେଇକିନା ପିଉଛନ୍, ଖାଉଛନ୍। ତ ଏନ୍ତା ସେନେ ଚାଲିଥିସି। ପିଲାଟା ଯେତେବେଲେ ଇସବୁ ଦେଖିଦେସି, ତ ଜାନିଦେସି ଯେ ଇନର୍ ଅସଲି ରିଜନ୍ ହଉଛେ ଇ ଆମର୍ ଗାଁର ଇ ଏନ୍ତା ଏନ୍ତା ଲୋକମାନଙ୍କର ଯୋଗୁଁ ବୋଲିକିନା। ପିଲା ଆଇସି। ସବୁ ଲୋକ୍ ଭାବିଥିସନ୍ ଯେ ପିଲାଟା ମରିଗଲା ନା ବୋଲିକିନା, କାଏଁ ଯେ କି ସେ ଦେବତା ଖାଇଦେଲା ନା ବୋଲି। ଯେନ୍ ଜାଗା ନିଆଁ ଜଲୁଥିଲେ ସେନେ ଗୁଟେ ଦେବତା ଅଛେ, ପ୍ରେତ ଅଛେ, ପିଲାକେ ଖାଇଦେଲା ନା ବୋଲି ସମସ୍ତେ ଏନ୍ତା ଭାବିଥିସନ୍। କିନ୍ତୁ ଯେତେବେଲେ ପିଲା ଆଇସି, ସକାଲେ ଯେତେବେଲେ ଇ କଥା ସମସ୍ତଙ୍କେ ଜଣାସି କି ଆକ୍ଚୁଆଲି ସେନେ ଏନ୍ତା କିଛି, ମାନେ ଯେନ୍ ଜାଗାନେ ନିଆଁ ଜଲୁଛେ, ସେ ଜାଗାରେ ଏନ୍ତା କିଛି ଦେବତା କି ଭୂତ କି ପ୍ରେତ ନାଇଁ ନା, ବରଂ ନାଇଁ କି ଆମର୍ ଗାଁର ଏନ୍ତା ଏନ୍ତା କେନ୍ କେନ୍ ମାନେ ଯେନ୍ ମାନେ ଯାଏସନ୍ ଆରୁ ଇ ସବୁ କରସନ୍ ସେ ଜାଗାନେ। ଆଉ ଆମେ ଭାବସୁଁ କାଣା କି ସେନେ ଭୂତ ପ୍ରେତ ଅଛେ ବୋଲିକିନା ଆମେ ଡେଲି ଡେଲି ଡରି ଡରିକିନା ଜିଉଁଛୁଁ। ବର୍ଷ ବର୍ଷ ଧରିକିନା ହେଲା 5:30-6 ବଜେ କିଏ ନାଇଁ ବାହାରିକିନା ଯିଏ ଯାର୍ ଘରେ ରହୁଛୁଁ। ତ ମ୍ୟାଟର୍ ଆକ୍ଚୁଆଲି ଏନ୍ତା ନାଇଁ ସେ, ମ୍ୟାଟର୍ ହଉଛେ ଏନ୍ତା ବୋଲିକିନା ସେ ସବୁ ଗାଁ ବାଲେକେ ବି ଜଣା ଯାଏସି। ଗାଁ ବାଲେ ଯେତେବେଲେ ଜାନସନ୍ କି ଇମାନକେ ସେମାନେ ସେନକେ ଯାଉଛନ୍ ବୋଲିକିନା, ତାପରେ ଷ୍ଟେପ୍ ନେସନ୍ ଆଉ ନେଇକି ସେ ଲୋକମାନକେ ଯାହା ପନିଶମେଣ୍ଟ କରବା କଥା କରସନ୍। ଆଉ ସେ ଦିନୁ କାଣା ହେସି କି ସେମାନଙ୍କର ସେନ୍ତା ମାଇଣ୍ଡେଡ଼ ନାଇଁ ରୁହେ ନା, ଗୋଟେ ଅନ୍ଧବିଶ୍ୱାସ ଟାଇପ୍ର ଯେନ୍ ଥିଲା, ସେ ଅନ୍ଧବିଶ୍ୱାସ ଦୂର ହେଇକିନା ନେଇକେ ଲାଷ୍ଟକେ ନେଇକେ ପୁରା ନାଇଁ ଡରିକିନା ରହେସନ୍ ସେ ଗାଁର ଲୋକ୍। ଆଉ ସେ ଦିନ ଠାରୁ ନେଇକେ ସେନେ ନିଆଁ ବି ନାଇଁ ଜଲେ କି କିଛି ବି ନାଇଁ ହୁଏ। ତ ଷ୍ଟୋରି ଥିଲା ଇଟା। ଇ ଷ୍ଟୋରିରେ ଆପଣମାନେ କାଣା ଶିଖି ପାରୁଛନ୍ କି ମୁଇଁ କାଣା ଶିଖି ପାରୁଛେ କି ଷ୍ଟୋରି ଆମକେ କାଣା ଶିଖଉଛେ, ଇଟା ହେଲା ସବୁଠାରୁ ଇମ୍ପୋର୍ଟାଣ୍ଟର ବିଷୟ। ଦେଖନ୍, ଆମର୍ ଗାଁ ଏରିଆରେ, ମାନେ ସୋସାଇଟିରେ, ସମାଜରେ ନେଇକେ ଆମେମାନେ ଯାହାକେ ବହୁତ ଇମ୍ପୋର୍ଟାଣ୍ଟ ଦେସୁଁ, ସେମାନେ ଆକ୍ଚୁଆଲି ନେଇକେ ଆମର୍ ଆଗରେ ଭଲ୍ ଭଲ୍ କଥା ହେବେ, ଆମର୍ ଲାଗି ଗୁଟେ ଚିନ୍ତା କରବାର୍ ଭଲିଆ ନେଇକେ ଆକ୍ସନ୍ କରବେ, ହେଲେ ତାଙ୍କର୍ ଭିତରେ ନେଇକେ ଆକ୍ଚୁଆଲି କାଣା ଥିସି, ସେଟା ସେମାନେ ହିଁ ଜାନବେ ଆଉ ଉପରବାଲା ହିଁ ଜାନବା। ଏନ୍ତା ଗୁଡ଼ାଏ ଲୋକ୍ ଅଛନ୍, ମାନେ କିଏ ନେଇକେ ଦେଖନ୍ ନେତାମାନେ ଯେନ୍ତା ଲୋକର୍ ସେବା କରବା ନାଁରେ ଆଏସନ୍, ଏନ୍ତା ଡକ୍ଟର ହେଇପାରେ, ଡ୍ରାଇଭର ହେଇପାରେ, ମିଡ଼ିଆ ହେଇପାରେ, କିଛି ବି ହେଇପାରେ, କିଛି ବି କେନ୍ ବି ପୋଜିସନରେ ମାନେ ରହିକିନା ସେମାନେ କାମ କରୁଥାଇ ପାରନ୍, ମାନେ ସେଟା ତ ହଉଛେ ତାଙ୍କର୍ ଉପରର୍ ଇଟା। କିନ୍ତୁ ତାଙ୍କର୍ ଇନସାଇଡ୍ ଭିତରେ ନାଇକି ଆକ୍ଚୁଆଲି, ତାଙ୍କର୍ ଭିତରେ ନାଇକି ଆକ୍ଚୁଆଲି ସେମାନେ କେନ୍ ଟାଇପ୍ର ଥିବେ, କେନ୍ ପ୍ରକାରର ସୋଚ୍ରେ ଥିବେ, କେନ୍ ପ୍ରକାରର ଚିନ୍ତା ଥିବେ, ନା ଆପଣ ଜାନିଛନ୍, ନା ଆମେ ଜାନିଛୁଁ। କିନ୍ତୁ ଆମର୍ ସମାଜ ଭିତରେ ଏନ୍ତା ବି ଗୁଟେ ଗୁଟେ ଲୋକ୍ ଥିସନ୍, ମାନେ ପୁରା ଗାଁ ଭିତରେ ନାଇକି ଗୁଟେ ଲୋକ୍ ଥିସନ୍ କି ଦୁଇ ଲୋକ୍ ଥିସନ୍, ଯେନ୍ମାନେ କି ସେନ୍ତା ଲୋକର୍ ଏଗେନ୍ଷ୍ଟରେ ତ ନାଇଁ ସେ, ସେନ୍ତା ଲୋକର୍ କଥାକେ ନାଇକେ ବୁଝି ବିଚାରିକିନା ତାଙ୍କର୍କେ ଉତ୍ତର ଦେବା ଲାଗି ଚାହେଁସନ୍ କି ସବକର୍ ଆଗରେ ନାଇକେ କିଛି ଭଲ୍ କଥା ଗୁଟେ ଜଣାଇବା ଲାଗି ଚାହେଁସନ୍। ହେଲେ ସେନ୍ତା ଲୋକକେ ନାଇକେ ସମସ୍ତେ ନଜର ଅନ୍ଦାଜ କରିଦେସନ୍। ଯେନ୍ତା ନାଇକେ ଯେନ୍ ଛୋଟିଆ ପିଲା ଯାଇକିନା ସେ ନିଜେ ଚେଷ୍ଟା କଲା ବୋଲିକିନା ଜାଣି ପାରଲେ। କିନ୍ତୁ ହେ ଜାଗାନେ ଗୁଟେ ଭଲ୍ ଲୋକ୍ ନାଇକି କି ଯଦି ସେ ପିଲା ଆସିକିନା ବି କହିଥିବା ହେଲେ କାଣା ବିଶ୍ୱାସ କରିଥିବେ କି? ନୂଆ ନୂଆ ନାଇଁ କରିଥିବେ। ସେ ତାର୍ ଭିତରେ କେତେ ଇନକ୍ୱାରି ହେଇଥିବା, ତା କାଣା ହେଇଥିବା, ତାପରେ ନାଇକେ ଜାଣି ପାରିଥିବେ ଆକ୍ଚୁଆଲି ଘଟଣା ଇ ପିଲା ଯେନ୍ କହେଲା, ସେ ହିସାବେ ହେନ ହଉଛେ ବୋଲିକିନା ଜାନିଥିବେ। ତ ମୁଇଁ କହେବାର୍ କଥା କି ଷ୍ଟୋରି ଆମକେ ଇଟା ଶିଖଉଛେ ଯେ ନାଇକେ ଆମେ ଜଣକେ ଦେଖିକିନା କି ଆମେ ସେ ପ୍ରେଜେଣ୍ଟ ନିକି ଯାହା କହୁଛେ ଭଲ୍ ଭଲ୍ କଥା ବୋଲିକିନା ଆମେ ବିଶ୍ୱାସ ନାଇଁ କରିଦେବା କଥା ଯେ ସେ ଲୋକ୍ ଆକ୍ଚୁଆଲି ଏନ୍ତାଟା ନାଇଁ, ବହୁତ ଭଲ୍ ଲୋକ୍, ତାର୍ ଦିଲ୍ ଭିତରେ ବି ନାଇକେ ତାର୍ ଭିତରେ ବି ଏନ୍ତା ଭଲ୍ ଲୋକ୍, ତାର୍ ଭିତରେ କିଛି ନାଇଁ ନା, ତାର୍ ନାଇଁ ଭାବବା କଥା। ବହୁତ ଲୋକ୍ ବହୁତ ଟାଇପ୍ର ଥିସନ୍, ଉପରେ ଅଲଗା ଦେଖାଯାଏସନ୍, ଭିତରେ ଅଲଗା ଦେଖାଯାଏସନ୍। ତ ଆମେ ସମସ୍ତଙ୍କେ ନାଇକେ ତାଙ୍କର୍ ଉପରିଆ କଥା କି ଉପରିଆ କାର୍ଯ୍ୟ ନାଇଁ, ଇଟା ଗୁଟେ ମାଷ୍ଟର କି ଟିଚର କି ମିଡ଼ିଆ କି ନେତା କି ବୋଲିକିନା ଆମକେ ଡାଇରେକ୍ଟ ନାଇକେ ତାଙ୍କର୍କେ ସେ ନଜର ନାଇଁ ଦେଖବା ଅଛେ। ଆମକେ ଜାନବାର୍ ବି ଅଛେ ଆକ୍ଚୁଆଲି ସେ ଲୋକ ଭିତରେ କେନ୍ତା ବୋଲିକିନା। ତାପରେ ଆମେ ସେମାନଙ୍କର ସଙ୍ଗେ ମାନେ ବିଚାର କରବାର୍ ଅଛେ କି ଜାଗା ଦେବାର୍ ଅଛେ କି ସମ୍ମାନ ବି ଦେବାର୍ ଅଛେ। ତ ଇ ଜିନିଷଟା ଆମର୍ ସମାଜରେ ନିକେ ବହୁତ କମି ଅଛେ। ତ ଆମମାନକେ ସଚେତନ ହେବାର୍ ପଡ଼ବା। ଯେନ୍ମାନେ ଆମକେ ଲିଡ଼ିଂ ବି କରସନ୍, ଆମମାନକେ ଯେନ୍ମାନେ ବତାବାର୍ ଲାଗି ବି ଆଏସନ୍, ଏନ୍ତା ନାଇଁ ଯେ ସେମାନେ ଆମକେ ଲିଡ଼ିଂ କରବାର୍ ଲାଗି ଆଏସନ୍ କି ଆମକେ କିଛି ବତାବାର୍ ଲାଗି ବି ଆଏସନ୍। ତାଙ୍କର୍ ଯୋଜନା, ତାଙ୍କର୍ ପ୍ଲାନ୍ ମେ ବି ଆଉ ବହୁତ କିଛି ହେଇଥାଇପାରେ। ତ ଇ ଷ୍ଟୋରି ଆମକେ ଏନ୍ତା ଗୁଡ଼ାଏ ଚିଜ୍ ଶିଖାସି। ତ ଇ ଷ୍ଟୋରି ଆମକେ ଇଟା ଶିଖଉଛେ ଯେ ନାଇକେ, ଆମମାନକେ ନାଇକେ ଚାଲାକ ରହେବା ଦରକାର, ସତର୍କ ରହେବା କଥା କି ଆମେ 10-15 ଲୋକ୍ କି କାଣା ବସୁଛୁଁ ବୋଲେ ଖାଲି ବଡ଼୍ ଲୋକର୍ କଥା ଶୁନଲେ ହେବା, ଏନ୍ତା ନାଇଁସେ। ଆଉ କେନ୍ ଛୋଟ୍ ଲୋକର୍ ଗୁଟେ ବିଚାର ବି ଶୁନବା ଦରକାର ଆକ୍ଚୁଆଲି। ତ ଏନ୍ତା କିନା ଯଦି ଆମେ ଶୁନମା କି ଗୁଟେ ଲୋକର୍ କଥା ବି ଶୁନମା ବୋଲେ ସେ କାଣା ହେସି କି ସେ ଗୁଟେ କିଛି ଭଲ୍ କଥା କହିପାରେ କି ତାର୍ କଥାରେ ନିକେ ହୁଏତ ନିକେ ଗୁଟେ ଅନ୍ଧବିଶ୍ୱାସ ଦୂର ବି ହେଇପାରେ। ଆକ୍ଚୁଆଲି ସେ ବଡ଼୍ ଲୋକ୍ ମାନେ ବୋଲିକିନା ଆମେ ତାକର୍ କଥା ଶୁନବା ବୋଲେ ହୁଏତ ତାକର୍ ବିଷୟରେ ସେ ଗୁଟେ ଛୋଟ୍ ଲୋକ୍ ଯେନ୍ଟା କହେବା ଲାଗି ଚାହୁଁଥିବା, ସେଟା ମେ ବି ଗୁଟେ ସତ୍ କଥା କହେବା ଲାଗି ବି ଚାହୁଁଥିବା। ଏନ୍ତା ଗୁଡ଼ାଏ ରିଜନ୍ ଅଛେ। ତ ଆମର୍ ସମାଜରେ ସେ ସବୁ ଜିନିଷ୍ ଚାଲସି। ତ ଆଗକେ ଇ ଷ୍ଟୋରି ଯେନ୍ ଶିକ୍ଷା ଦଉଛେ, ଇଟାକେ ଆମେ ମନେ ରଖବାର୍ କଥା ଆଉ ଇ ହିସାବେ ନାଇକେ ଆମେ ଦୁନିଆରେ ଚାଲବା କଥା। ନାଇଁ ହେଲେ ଆମେ କାହିଁ ନା କାହିଁ ବିପଦରେ ହିଁ ପଡ଼ିପାରନ୍। ଧନ୍ୟବାଦ। ଯଦି ଆପଣମାନକେ ଷ୍ଟୋରି ଭଲ୍ ଲାଗିଛେ, ଟିକେ ବି ଭଲ୍ ଲାଗିଛେ ବୋଲେ ଆପଣମାନେ ଲାଇକ୍ ଟିକେ କରବେ, ଆଉ ଯେତେ ପାରୁଛନ୍ ସେତେ ସେୟାର କରବେ, ଆଉ ଫାର୍ଷ୍ଟ ଟାଇମ୍ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ନିହାତି ଭାବେ କରବେ। ନମସ୍କାର।